କେତେ ବଡ଼ କିଟ୍ ବ୍ୟାଗ୍ ଟେ। ତ ଏ ଦୁଇଟା ଗୁଟେ କମ୍ବୋ ନ ଆଇଥିଲା। ଏଟା SG ର ମୋର ଗ୍ଲୋଭ୍ସ ଆଉ ଇନର୍ସ, ଯେନ୍ଟା କି ମୁଇଁ ଆନିଛେଁ ହେଲମେଟ୍। ତ Hello guys, welcome to my new vlog. ଜୟ ମା ସମଲେଇ, ଜୟ ଶ୍ରୀ ରାମ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସଭେ ଭଲ୍ ହିଁ ଥିବେ। ଆପଣମାନେ ଯେନ୍ତା ଜାନିଛନ୍, ଶ୍ରିୟାନ ପଢୁଛେ ବେଦିକ ଇଣ୍ଟରନ୍ୟାସନାଲ ସ୍କୁଲରେ, ଯେନ୍ଟା କି ଅଛେ ସମ୍ବଲପୁରରେ। ଆଉ ସେନ ବହୁତଟେ ସ୍ପୋର୍ଟସ ଆକ୍ଟିଭିଟି ଅଛେ ସ୍କୁଲରେ। ତ ସେନ ସବୁ ଷ୍ଟୁଡେଣ୍ଟ ମାନଙ୍କର ଗୁଟେ ଗୁଟେ ଚୁଜ୍ କରବାର୍ କେ ପଡ଼ସି। ଆର୍ ଶ୍ରିୟାନ ଚୁଜ୍ କରିଛେ କ୍ରିକେଟ। ତ କ୍ରିକେଟ ସେନ ଡ୍ୟୁଜ୍ ବଲ୍ ରେ ହିଁ ଖେଲାସନ୍, ମାନେ ରୋହିତ ଶର୍ମା ଏକାଡେମୀ ସାଙ୍ଗେ ତାକର ସ୍କୁଲର ଟାଇ ଅପ୍ ଅଛେ। ଆର୍ ସେନର କ୍ରିକେଟର ସେପାରେଟ କୋଚ୍ ବି ଅଛନ୍, ରେଜିଷ୍ଟ୍ରେସନ କରବାର୍ କେ ପଡ଼ସି, ତାର୍ ପରେ ମନ୍ଥଲି ଫିଜ୍ ବି ଲାଗ୍ସି। ଆଉ କର୍କ ବଲ୍ ରେ ଯେହେତୁ ଏମାନେ ଖେଲୁଛନ୍, କର୍କ ବଲ୍ ହେଲା, ଡ୍ୟୁଜ୍ ବଲ୍ ହେଲା, ଏସବୁ ଜିନିଷ୍ ରେ ଏମାନେ ଖେଲସନ୍। ତ ସେଥିର୍ ଲାଗି ଶ୍ରିୟାନ ଲାଗି ମୁଇଁ ଗୁଟେ ସେପାରେଟ କିଟ୍ ମଗେଇ ଦେଇଥିଲି। ଆଉ ସବୁ ମୁଇଁ ପରଚେଜ କରିଥିଲି ଆମାଜନରୁ। ଆଉ ଏବେ ଦେଖମା ସେନ ସେ ତାର୍ କିଟ୍ ବ୍ୟାଗ୍ ରେ କାଣା କାଣା ଅଛେ, କାଣା ନି, ଆଉ ବାକିଟା ସବୁ ଶ୍ରିୟାନ ଫେର୍ ବତାବା। ତ ଡେରି ନା କରିକିରି ଚାଲୁନ୍, ଏ ଭିଡିଓଟା ଫେର୍ ଷ୍ଟାର୍ଟ କର୍ମା। ଏଇଟା ଯେନ୍ ଦେଖି ପାରୁଥିବେ, ଶ୍ରିୟାନ ଆସିଗଲାନ। ଏଇଟା ତାର କିଟ୍ ବ୍ୟାଗ୍ ଦେଖି ପାରୁଥିବେ, ଧରିଛେ ଏଇଟା। କେତେ ବଡ଼ କିଟ୍ ବ୍ୟାଗ୍ ଟେ। ଆଉ ଏ କିଟ୍ ବ୍ୟାଗ୍ ରେ ହିଁ ସବୁ ଜିନିଷ୍ ତାର ଅଛେ, କ୍ରିକେଟ ର ଯାହା ବି ତାର ବ୍ୟାଟ୍ ନ ଧରିକରି ପ୍ୟାଡ୍ ଫ୍ୟାଡ୍ ସବୁ ଜିନିଷ୍ ଏ ଭିତରେ ଅଛେ। ତ ଏ ସବୁ ଜିନିଷ୍ କେ ଶ୍ରିୟାନ ଦେଖାବା, କାଣା କାଣା ଏ, କାଣା ନି, ସବୁ ଜିନିଷ୍ ସେ ହିଁ ବତାବା। ତ ଏଇଟା ମୋର କିଟ୍ ବ୍ୟାଗ୍ ହେ, ଯେନ୍ଟା କି ଡଷ୍ଟ ପ୍ରୁଫ୍ ହେ ଆଉ ୱାଟର ପ୍ରୁଫ୍ ହେ, ଆଉ ସବୁ ଜିନିଷ୍ ମୁଇଁ ଆମାଜନରୁ ମଗେଇଥିଲି। ଆଉ ସମକର୍ ଲିଙ୍କ୍ ଆପଣମାନଙ୍କୁ ଡିସ୍କ୍ରିପସନ୍ ରେ ମିଲିଯିବା, ଯେନ୍ ଯେନ୍ ମୁଇଁ ଜିନିଷ୍ ଘିନିଛେଁ। ଆଉ ଏଇ ବ୍ୟାଗ୍ ରେ ଦୁଇଟା ହୋଲ୍ଡର ଅଛେ, ଦୁଇଟା ବ୍ୟାଟ୍ କ୍ୟାରି କରବାର୍ ଲାଗି ଅଛେ। ବାକି ଇହାଦେ ମୁଇଁ ଗୁଟେ ବ୍ୟାଟ୍ କ୍ୟାରି କରୁଛେଁ। ତାରପରେ ଇନୁ ଡବଲ ଚେନ୍ ଅଛେ, ଗୁଟେ ଇନୁ ଏକ୍ସଟ୍ରା ସାମାନ ରଖବାର୍ ଲାଗି, ଯେନ୍ଟା କି ଆମେ ଯେନ୍ତା ହେଲା ଏଇଟା ବଲ୍ ମାନେ ରଖିଛେଁ ମୁଇଁ, ତାରପରେ ଏବଡୋମିନାଲ ଗାର୍ଡ ରଖିଛେଁ, ହେଟା ମାନେ ସବୁ। ଆଉ ଇନୁ ଆମର ମେନ୍ କମ୍ପାର୍ଟମେଣ୍ଟ, ଯେନ୍ଟା କି ମୁଇଁ ପ୍ୟାଡ୍ସ ରଖିଛେଁ, ଗ୍ଲୋଭ୍ସ, ଇନର୍ସ ଅଛେ, ହେଲମେଟ୍ ଅଛେ, ଆଉ ବାକି ସବୁ ସାମାନ ଅଛେ। ତ ଆମେ ବ୍ୟାଟ୍ ଦେଖମା। ଏଇଟା ମୋର SG ର ବ୍ୟାଟ୍। ତାର କଭର ସାଙ୍ଗେ ଆଏସି ଏଇଟା। ଏଇଟା ପ୍ରୋଫାଇଲ କ୍ଲାସିକ ହେ, କାଶ୍ମୀରୀ ୱିଲୋ ହେ, ଆଉ SG ର ହେ। ଏଟା ପ୍ରି ନକ୍ଡ ଆଏସି, ଆଉ 8ଟାରୁ 9ଟା ଗ୍ରେନ୍ସ ଅଛି, ଦେଖିପାରୁଥିବେ। ପ୍ଲସ୍ ଇଆଡ଼େ ରିଷଭ ପନ୍ତ ଇଏ ବ୍ୟାଟ୍ କେ ୟୁଜ୍ କରସନ୍, ବାକି ସେ ଇଂଲିଶ ୱିଲୋ ଥିସି। ତ ଇ ବ୍ୟାଟ୍ ର ନକିଂ ବହୁତ ଭଲ୍ ଅଛେ, ଯେନ୍ଟା କି ବଲ୍ ଷ୍ଟ୍ରୋକ୍ ନ ପାଇଲେ ବହୁତ ଦୂର ଯାଏସି। ତ ଇହାଦେ ନକିଂ କର୍ମା। ତ ଏଇଟା SG ର ସିନ୍ଥେଟିକ୍ ବଲ୍ ହେ, ଏଇଟା ଆମେ ଲେଦର ବଲ୍ ର ବଦଲା ୟୁଜ୍ କରି ପାର୍ମା, ଯେତେବେଲେ ଆମେ ପ୍ରାକ୍ଟିସ କରସୁଁ। ତ ଏଇଟା ଏନ୍ତା ଷ୍ଟ୍ରୋକ୍ ଅଛେ ଏଇଟା। ତ ଷ୍ଟ୍ରୋକ୍ ମାନେ ଆପଣ ମାନେ ଯେନ୍ତା ଦେଖଲେ, ବହୁତ ଭଲ୍ ଷ୍ଟ୍ରୋକ୍ ଅଛେ। ମିଡିଲ୍ ନୁ ପାଇଲେ ଏଇଟା ବହୁତ, ତାମାନେ ଭଲ୍ ସେ ୟୁଜ୍ ହେସି। ତ ଏଇଟା ଆପଣ ମାନଙ୍କର, ଏଟାର ବି ଲିଙ୍କ୍ ଆପଣ ମାନଙ୍କୁ ଡିସ୍କ୍ରିପସନ୍ ରେ ମିଲିଯିବା। ଆଉ ଏଇଟା ଖେଲି ଖେଲି ଆଉ ବଢ଼ିଆ ଷ୍ଟ୍ରୋକ୍ ହେଇଯିବା। ଏବେ ତ ନୂଆ ବ୍ୟାଟ୍ ଅଛେ, ପୁରା ବ୍ରାଣ୍ଡ ନ୍ୟୁ ବ୍ୟାଟ୍ ହେ। ଏଟା ଥରେ ବି ଶ୍ରିୟାନ ୟୁଜ୍ ନା କରବାର୍, ଏଥର ଗଲେ ସବୁ ଜିନିଷ୍ ୟୁଜ୍ କରବା। ଆର ଥର ଆଏଲା ବେଲେ ଆହୁରି ଭଲ୍ ବ୍ୟାଟ୍ ହେଇଥିବା, କାରଣ ଯେତେ ୟୁଜ୍ ହେସି ହେତେ ତାର୍ ଷ୍ଟ୍ରୋକ୍ ଟା ତାମାନେ ତଲକେ ଯାଇକରି ବହୁତ ଭଲ୍ ସେ ସେଟା ୟୁଜ୍ ହେଇପାରସି। ତ ଆପଣ ମାନେ ଦେଖିଲେ ଶ୍ରିୟାନ ର SG ର ବ୍ୟାଟ୍ ଆଉ SG ର ବଲ୍। ତ ଏବେ କାଣା ଦେଖମା ଶ୍ରିୟାନ? ଏବେ ଆମେ ମୋର୍ ବ୍ୟାଟିଂ ପ୍ୟାଡ୍ସ ଦେଖମା, ଯେନ୍ଟା କି ୟୁଥ୍ ସାଇଜ୍ ର ହେ, SG ର ସିଲ୍ଡ ଟେଷ୍ଟ ପ୍ୟାଡ୍ସ ହେ। ଆଉ ଇଟା ଏନ୍ତା ଫୋମ୍ ଅଛେ ଇନୁ, ବହୁତ ଭଲ୍ ପ୍ୟାଡ୍ସ ହେ, ଆପଣ ମାନେ ଚାହିଁଲେ ତ ଘିନି ପାରବେ। ତ ଲାଷ୍ଟ କେ ମୁଇଁ ସବୁ ଜିନିଷ୍ ପିନ୍ଧି କରି ଆପଣ ମାନଙ୍କୁ ଦେଖାମି, ଯେନ୍ଟା କି ପ୍ୟାଡ୍ସ ପିନ୍ଧମି, ଥାଇ ଗାର୍ଡ ପିନ୍ଧମି, ଗ୍ଲୋଭ୍ସ ପିନ୍ଧମି, ସବୁ ଥରକେ ପିନ୍ଧି କରି ଦେଖାମି। ଏବେ ଆମେ ଦେଖମା ମୋର୍ ଥାଇ ଗାର୍ଡ ଆଉ ଏଲବୋ ଗାର୍ଡ। ତ ଏଇ ଦୁଇଟା ଗୁଟେ କମ୍ବୋ ନ ଆଇଥିଲା। ଏଇଟା SG ର ଟେଷ୍ଟ ଥାଇ ଗାର୍ଡ ହେ, ଯେନ୍ଟା କି ଇନୁ ଯେନ୍ଟା ଆମେ ଫ୍ରଣ୍ଟ କର୍ମା, ହିଆଡ଼େ ଲାଗ୍ସି, ଲେଫ୍ଟ ହିଆଡ଼େ ଲାଗ୍ବା। ତ ଏବେ ଆମେ ଦେଖମା ମୋର୍ ଗ୍ଲୋଭ୍ସ ଆଉ ଇନର୍ସ। ତ ମୋର୍ ଇନର୍ସ ହେ SG club ର, ଇଟା ହ୍ୱାଇଟ୍ ଇନର୍ସ ହେ, ବ୍ୟାଟିଂ ଇନର୍ସ ହେ ଇଟା। ଆଉ ଅଛେ ମୋର୍ ଗ୍ଲୋଭ୍ସ ମୋର୍ ପାଖେ ଅଛେ ଇକୋ ଲାଇଟ୍, ଏଇଟା ବହୁତ ଲାଇଟ୍ ୱେଟ୍ ଏଇଟା, ଆପଣ ମାନେ ବ୍ୟାଟିଂ କଲା ବେଲେ ଏଇଟା ଆରାମ ସେ ପିନ୍ଧି ପାରବେ। ଆଉ ଏଇଟା ୟୁଥ୍ ସାଇଜ୍ ହେ ସବୁ, ମୁଇଁ ଏନ୍ତା ଆପଣ ମାନଙ୍କୁ ଦେଖଉଛେଁ। ଆଉ ଇ ସମକର୍ ଲିଙ୍କ୍ ଆପଣ ମାନଙ୍କୁ ଡିସ୍କ୍ରିପସନ୍ ରେ ମିଲିଯିବା। ତ ଏବେ ଆମେ ଦେଖମା DSC ର, ଯେନ୍ଟା କି ମୁଇଁ ଆନିଛେଁ ହେଲମେଟ୍। ତ ଇଆଡ଼େ ଇଟା ହେଲମେଟ୍ ହେ, ଯେନ୍ଟା କି ଫିଟେଡ୍ ଆଏସି, ଫିଟ୍ କରବାର୍ କେ ନାଇଁ ପଡ଼େ ଆପଣମାନଙ୍କୁ। ଗ୍ରିଲ୍ ଇଟା ଫିଟେଡ୍ ଆଏସି। ଗ୍ରିଲ୍ ନୁ ଦେଖି ପାରୁଥିବେ ଫୋମ୍ ମାନେ ଅଛେ, ଯେନ୍ଟା ହେଡ୍ ନୁ ବାଜଲେ ଯେନ୍ଟା କି ଚିଆସି, ବୋଇଲେ ସେଟା ଇନୁ ନାଇଁ ହୁଏ। ତ ଏଟା ବି ମୁଇଁ ୟୁଥ୍ ସାଇଜ୍ ହିଁ ନେଇଛେଁ। ଆଉ ଭିତରେ ବି ଫୋମ୍ ଅଛେ, ଯେନ୍ଟା କି ହେଡ୍ ନୁ ଯେନ୍ ମାନଙ୍କୁ ପ୍ରୋବ୍ଲେମ୍ ହେସି କି ଚିଆସି କି କାଣା ବେଲେ ଏଟା ନାଇଁ ହୁଏ। ତ ଏବେ ଆମେ ଦେଖମା ମୋର୍ ଆବଡୋମିନାଲ୍ ଗାର୍ଡ ଆଉ ଏଇଟା ମୋର୍ ଇନର୍ ଏ। ତ ଇ ଭିତରେ ଆବଡୋମିନାଲ୍ ଗାର୍ଡ ଆଏସି, ଯେନ୍ଟା କି SG ର ବି ଏ, ଇ ଆବଡୋମିନାଲ୍ ଗାର୍ଡ ଆପଣମାନେ ଦେଖିପାରୁଥିବେ। ତ ଇଟା ଏନ୍ତା ଇନର୍ ରେ ପଲେଇ ଆଏସି ଏନ୍ତା ଆବଡୋମିନାଲ୍ ଗାର୍ଡ, ଦେଖିପାରୁଥିବେ। ଆଉ ଇନର୍ସ ପିନ୍ଧବାର୍ ଆଗରୁ ଆପଣମାନଙ୍କୁ ଅଣ୍ଡରୱେୟାର ପିନ୍ଧବେ, ନାହେଲେ ଇଟା ଇନଫେକ୍ସନ୍ ହେଇପାରବା। ଆପଣମାନେ ଯେନ୍ତା ଦେଖଲେ ମୋର୍ କିଟ୍ ରେ କାଣା କାଣା ଅଛେ, ଆଉ ମୋର୍ କିଟ୍ ରେ ସବୁ SG ର ଅଛେ, ଖାଲି ହେଲମେଟ୍ ଆଉ ବ୍ୟାଗ୍ ଅଲଗା। ତ ଇହାଦେ ଦେଖମା ସବୁ ଜିନିଷ୍। ସେଇଟା ମୋର୍ ଆବଡୋମିନାଲ୍ ଗାର୍ଡ ଏ, ଇନର୍ସ ଏ, ଏଲବୋ ଗାର୍ଡ ଏ, ଥାଇ ଗାର୍ଡ ଏ, ଲେଗ୍ ଗାର୍ଡ ଏ, ଗ୍ଲୋଭ୍ସ ଏ, ଗ୍ଲୋଭ୍ସ ର ଇନର୍ସ ଏ, ଇଟା ବ୍ୟାଟ୍ ଏ, SG ର ବଲ୍ ଏ, ଆଉ ଇଟା ହେଲମେଟ୍ ଏ। ଆଉ ଇଟା ମୋର୍ ବ୍ୟାଗ୍ ଏ। ତ ବ୍ୟାଗ୍ ମୋର୍ ଗ୍ରୋୱିଙ୍ଗସ୍ ର ଏ, ଆଉ ହେଲମେଟ୍ ମୋର୍ DSC ର ଏ। ତ ଇହାଦେ ମୁଇଁ ଆପଣମାନଙ୍କୁ ସବୁ ଜିନିଷ୍ ୱେର୍ କରି କରି ଦେଖାମି, କେନ୍ତା ପିନ୍ଧସନ୍ କାଣା। ତ ଆପଣମାନେ ଯେନ୍ତା ଦେଖଲେ ମୁଇଁ କେନ୍ତା ପିନ୍ଧଲି, ତ ଇହାଦେ ଭିଡିଓ ଲାଗି ମୁଇଁ ଥାଇ ପ୍ୟାଡ୍ଟା ବାହାରେ ପିନ୍ଧଛେ, ଆପଣମାନେ ଯେନ୍ତା ଦେଖିପାରୁଥିବେ। ବାକି ଇଟା ପ୍ୟାଣ୍ଟ ଭିତରେ ପିନ୍ଧସନ୍, ଆପଣଙ୍କୁ ଯେନ୍ତା କିଛି ଜର୍ସି ମିଲଲା କି ହ୍ୱାଇଟ୍ ମିଲଲା ବେଲେ ଆପଣ ତାର ଭିତରେ ପିନ୍ଧି ପାରବେ। ତ ଗ୍ଲୋଭ୍ସ ମାନେ ମଇଲା ନାଇଁ ହେବାର୍ ବୋଲିକରି ଆମେ ଇନର୍ସ ମାନେ ପିନ୍ଧସୁଁ। ତ ଗ୍ଲୋଭ୍ସ ଲାଗି ସେପାରେଟ୍ ଇନର୍ସ ମିଲସି। ଯଦି କିଏ ୱିକେଟ୍ କିପିଂ କରୁଛେ ତାହେଲେ ଅଲଗା ଇନର୍ସ ମିଲସି। ତ ଇଟା ମୋର୍ ଏଲବୋ ଗାର୍ଡ ଏ। ଯଦି ଆପଣମାନେ ଫୁଲ୍ ସ୍ଲିଭ୍ ପିନ୍ଧୁଛନ୍ ବେଲେ ଇଟା ଭିତରେ ପିନ୍ଧବେ, ଆଉ ଯଦି ହାଫ୍ ସ୍ଲିଭ୍ ପିନ୍ଧୁଛନ୍ ବେଲେ ଇଟା ବାହାରେ ପିନ୍ଧବେ। ତ ଇଟା ହେଲମେଟ୍ ଏ, ହେଲମେଟ୍ ବହୁତ ଷ୍ଟ୍ରଙ୍ଗ ଅଛେ। ତ ହେଲମେଟ୍ ବହୁତ ଷ୍ଟ୍ରଙ୍ଗ ଅଛେ, ତାର ଗ୍ରିଲ୍ ପୁରା ଷ୍ଟିଲ୍ ର ଏ। ତ ଆପଣଙ୍କୁ ଭିଜିବିଲିଟି ବି କ୍ଲିୟର ହଉଛେ ଆପଣ ବ୍ୟାଟିଂ କଲା ବେଲେ। ତ ତାରପରେ ଇଟା ନାଇଁ ଚାହବା ବୋଲିକରି ଇନୁ ଚିନ୍ ଲାଗି ଗୁଟେ ଗାର୍ଡ ସେ ଦେଇଛେ ଇଟା। ଇଟା ହେଲା ଚାଷୀ। ତ ତାରପରେ ଇହାଦେ ଆମେ ଦେଖମା ପ୍ୟାଡ୍ସ। ପ୍ୟାଡ୍ସ ବହୁତ କମ୍ଫର୍ଟେବଲ ଅଛେ। ଇ ଭିତରେ ଫୋମ୍ ଅଛେ, ଯେନ୍ଟା କି ନାଇଁ ଚିଏ, ପ୍ଲସ୍ ଇଟା ଦେଖୁଥିବେ, ତାମାନେ କର୍କ ବଲ୍ ବାଜଲେ, ଲେଦର ବଲ୍ ବାଜଲେ, ଡ୍ୟୁଜ୍ ବଲ୍ ବାଜଲେ, କିଛି ବି ତାମାନେ ଆପଣମାନଙ୍କୁ ନୁକସାନ ନାଇଁ ହୁଏ। ଇ ସବୁ ଜିନିଷ ମାନେ ଆପଣଙ୍କୁ ତିନିଟା ସାଇଜରେ ମିଲବା, ମେନ୍ସ, ୟୁଥ୍ ଆଉ ଜୁନିୟର। ତ ବ୍ୟାଟ୍ ଆପଣଙ୍କୁ ଅଲଗାରେ ମିଲବା। ମୋର୍ ଇଟା ସର୍ଟ ହ୍ୟାଣ୍ଡେଲ, ବାକି ଆପଣମାନଙ୍କୁ ମେନ୍ସ ଇଟା ମାନେ ଆଉ ନାଇଁ ମିଲେ। ତ ଇନୁ 1 ଟୁ 6 ଯାକ ନମ୍ବର ଥିସି, ଆପଣମାନେ ଯେନ୍ସି ବି ନମ୍ବରର ହାଇଟ୍ ହିସାବେ ଆପଣମାନେ ବ୍ୟାଟ୍ ନେଇ ପାରବେ। ହେଲମେଟ୍ର ବି ହେନ୍ତା ସ୍ମଲ୍, ମିଡିୟମ୍, ଲାର୍ଜ ଆଉ ଏକ୍ସଟ୍ରା ଲାର୍ଜ ଅଛେ। ତ ହେନ୍ତା ଆପଣ ହେଡ୍ ହିସାବେ ଆପଣମାନେ ନେଇ ପାରବେ ହେଲମେଟ୍ ବି। ବାକି ସବୁ ୟୁଥ୍, ମେନ୍ସ ଆଉ ଜୁନିୟରରେ ଆଏସି। ଆଉ ମୋରଟା ୟୁଥ୍ ସାଇଜ୍ ଏ। ଜୁନିୟର ମାନେ ଯେନ୍ଟା କି 10 ଇୟର୍ସରୁ ତଲେ ଅଛନ୍, ସେମାନଙ୍କର ଲାଗି ଜୁନିୟର ଏ। ତ ଆପଣମାନେ ଯେନ୍ତା ଦେଖଲେ ମୋର୍ କ୍ରିକେଟ କିଟ୍ ଭିତରେ କାଣା ଅଛେ ଆଉ କେନ୍ତା ପିନ୍ଧସନ୍, ତ ଇ ସବୁ ଜିନିଷ୍ ଥିଲା ମୋର୍ କିଟ୍ ଭିତରେ। ଆଉ ଇ ସବୁ ବ୍ରାଣ୍ଡ ନ୍ୟୁ ଏ, ତ ଇଥର ମୁଇଁ ଗଲେ ଇ ସବୁ ୟୁଜ୍ କରମି, ଯେନ୍ଟା କି ମୋର୍ ଏକାଡେମୀ ନୁ। ଆଉ ଇଟା ରୋହିତ ଶର୍ମାର ଏକାଡେମୀ ଏ, ଯେନ୍ଟା କି ବେଦିକ ନୁ ଅଛେ, ଆଉ ହଷ୍ଟେଲର୍ସ ଲାଗି ବହୁତ ଭଲ୍ ଏକାଡେମୀ ଏ। କାଏଁ ହଷ୍ଟେଲର୍ସ ମାନେ ବାହାରକେ ନାଇଁ ଯାଇପାରନ୍ କେନ୍ସି ଏକାଡେମୀ କି କ୍ରିକେଟ ଲାଗି। ମୋର୍ ଗୁଟେ ଡ୍ରିମ୍ ଥିଲା କି ମୁଇଁ କେନ୍ସି ବି ଏକାଡେମୀ ନୁ ଜଏନ୍ କରମି, ଖେଲମି। ମୁଇଁ ସବୁବେଲେ ୟୁଟ୍ୟୁବ ନୁ ଦେଖୁଥିଲି, ବାକି ଇ ଫେସିଲିଟିଟା ଇନୁ ନାଇଁ ଥାଇ ବରପାଲି ନୁ। ବାକି ସମ୍ବଲପୁର ନୁ ବେଦିକ ନୁ ଇ କ୍ରିକେଟ ଏକାଡେମୀର ଫେସିଲିଟି ଅଛେ। ତ thank you, Vedic, to providing me this types of benefits. ମୋର୍ ଗୁଟେ ଡ୍ରିମ୍ ପୁରା ହେଇଗଲା ଏକାଡେମୀରେ ଖେଲବାରଟା। ତ ଇଥର ଗଲେ ମୁଇଁ ମୋର୍ ଖେଲବାର ଜର୍ଣ୍ଣିଟା ଷ୍ଟାର୍ଟ କରମି। ଆଉ ମତେ ହୋପ୍ ଅଛେ କି ମୁଇଁ ବହୁତ ଭଲସେ ଖେଲମି। Thank you. ଆପଣମାନେ ତ ଦେଖିଲେ ଶ୍ରିୟାନର କିଟ୍ ବ୍ୟାଗ୍ରେ କାଣା କାଣା ଅଛେ ଆଉ କେନ୍ତା କେନ୍ତା ପିନ୍ଧବାର୍ ଅଛେ, କାଣା ଖେଲବା, କେନ୍ ବଲ୍ରେ ଖେଲବା, ସେ ତ ସବୁ ଜିନିଷ୍ ଆପଣମାନଙ୍କୁ ବତାଲା। ଆଉ ବେଦିକରେ ରୋହିତ ଶର୍ମା ଏକାଡେମିକ୍ ସାଙ୍ଗେ ତାକର୍ ଟାଇ ଅପ୍ ଅଛେ। ଆଉ ସେନର୍ ଗୁଟେ ସେପାରେଟ୍ କୋଚ୍ ବି ଅଛନ୍। 1500 ରେଜିଷ୍ଟ୍ରେସନ୍ ଫିଜ୍, ଆଉ ରେଜିଷ୍ଟ୍ରେସନ୍ କଲା ପରେ ଆପଣମାନଙ୍କୁ ସେମାନେ ଗୁଟେ ଆପ୍ ଗୁଟେ ପ୍ରୋଭାଇଡ଼ କରବେ କି ସେନ ଛୁଆର ଆକ୍ଟିଭିଟି କାଣା ଅଛେ, କାଣା ନି, ଇମ୍ପ୍ରୁଭ୍ କରୁଛେ, କେତେ କାଣା ଖେଲଲା, କାଣା ସବୁ ଜିନିଷ୍ ସେନ ଆପଣମାନଙ୍କୁ ଆପ୍ରେ ମିଲିଯିବା। ସେନ ଆପଣମାନେ ସବୁବେଲେ ଛୁଆର ଆକ୍ଟିଭିଟି ଦେଖିପାରବେ। ସେମାନେ ହ୍ୱାଇଟ୍ସ ପ୍ରିଫର କରବେ, ସେନ ପ୍ୟାଣ୍ଟ ଗୁଟେ ଆଉ ଟି ସାର୍ଟ ଗୁଟେ ଥିବା ଆଉ କ୍ୟାପ୍ ଗୁଟେ। ତ ସେଇ ରେଜିଷ୍ଟ୍ରେସନ୍ ଭିତରେ ଏତ୍କି। ତାର୍ ପରେ ମନ୍ଥଲି ଫେର୍ 1500 ଦେବାର୍, ମାସକେ ମାସ 1500 ଟଙ୍କା ଫେର୍ ଫିଜ୍ ନେବେ। ତ ଆପଣମାନେ ଜାନିଥାଉନ୍, ଆପଣମାନେ ଯେନ୍ମାନେ ସମ୍ବଲପୁରରେ ରହୁଛନ୍, ତ ଛୁଆମାନଙ୍କର ଆଡମିସନ୍ କରିପାରବେ। ବାହାରିଆ ପିଲାମାନଙ୍କୁ ବି ସେନକେ ଏଲାଉ ଏ। ଏନ୍ତା ନୁହେଁ ସେ ଖାଲି ବେଦିକ ନ ପଢ଼ଲେ ଯାଇକରି ସେନ ଏଲାଉ ଏ ବୋଲି। ତ ଆପଣମାନେ ଯେନ୍ମାନେ ଇଣ୍ଟରେଷ୍ଟେଡ୍ ଆନ୍ କ୍ରିକେଟ ଲାଗି, ଯାଇକରି ସେନ ରେଜିଷ୍ଟ୍ରେସନ୍ କରିପାରନ୍, ଛୁଆମାନଙ୍କୁ ଖେଲବାର୍ ଲାଗି ପଠେଇ ବି ପାରନ୍। ମୋର୍ ଆଶା ଅଛେ ଏ ବ୍ଲଗ୍ଟା ଆପଣମାନଙ୍କୁ ବହୁତ ବଢ଼ିଆ ଲାଗିଥିବା। ଯଦି ଭଲ୍ ଲାଗିଥିବା ତ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ବିଲକୁଲ ବି ନା ଭୁଲବେ। ଆଉ ଆପଣମାନେ ଭଲସେ ଥିବେ, ଫେର୍ ଭେଟମା ନେକ୍ସଟ ବ୍ଲଗ୍ରେ। ଜୟ ମା ସମଲେଇ, ଜୟ ଶ୍ରୀ ରାମ।